ତ ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡ଼ିଓକୁ ସ୍ୱାଗତ ଆପଣମାନଙ୍କୁ ପି ଫାର୍ମି ଚ୍ୟାନେଲକୁ। ତ ଆଜି ଆଲୋଚନା କର୍ମା, ଯଦି ଡାଲୁଆରେ ଆପଣମାନେ ମୁଗ ଚାଷ କରୁଛ, ତ ଖରାଟିଆ ଯଦି ମୁଗ ଚାଷ କରିଛ, ତାହେଲେ ଯଦି ଆପଣଙ୍କର ମୁଗ ଗଛଟା, ମୁଗ ଗଛ ଗ୍ରୋଥ ହେଇକରି ଫୁଲ ଫଲ୍ ଆସବାର୍କେ ଯାଉଛେ, ତ ତାହେଲେ ଆମେ କେଉଁ କୀଟନାଶକ ଦେମା ଏବଂ କେଉଁ ହରମୋନ୍ ଦେମା, ଯାର୍ ଥ୍ରୁରେ କି ଆମର୍ ମୁଗଟା ନିରୁଲ ହେଇକରି ଆସବା ଏବଂ ମୁଗରେ ରୋଗ ପୋକ ନାଇଁ ଲାଗେ, ପ୍ଲସ୍ ଆମର୍ ବେଶୀ କେନ୍ତା ଆୟ ହେବା, ମୁଗ କେଉଁ ହରମୋନ୍ ୟୁଜ୍ କର୍ମା, ସେ ବିଷୟରେ ଆମେ ଆଲୋଚନା କର୍ମା। ଯଦି ଖରାଟିଆ ମୁଗ ଚାଷ କରିଛନ୍, ଭିଡ଼ିଓଟା ନିଶ୍ଚୟ ମୂଲୁ ଶେଷ ତକ୍ ଦେଖୁନ୍, ବହୁତ ଆଦାୟ ହେବା କେତେ ନି କେତେ। ଯଦି ଆମର୍ ଚ୍ୟାନେଲ୍କେ ନୂଆ ଆସିଛନ୍, ନିଶ୍ଚୟ ସବସ୍କ୍ରାଇବ୍ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ, ଯାର୍ ଥ୍ରୁରେ କି ଚାଷୀ ଇନଫରମେସନ୍ ଭିଡ଼ିଓ ଲାଗି ବା ଚାଷବାସ ବାବଦରେ ଭିଡ଼ିଓ ଆପଣମାନେ ପାଇପାରବେ। ତ ଚାଲୁନ୍, ଡେରି ନି କରି କରି ଆଲୋଚନା କର୍ମା ଚାଷୀ ଭାଇମାନେ। ତ ଦେଖୁନ୍, ଯଦି ଆପଣମାନେ ଡାଲୁଆ ଖରାଟିଆ ମୁଗ ଚାଷ କରିଛନ୍, ଆପଣଙ୍କର ଦେଖୁନ୍ ମୁଗ ବର୍ତ୍ତମାନ ଫୁଲ ଫଲ୍ ଆସବାର୍କେ ଯାଉଛେ। ତ ଦେଖବେ, ଫୁଲ ଫଲ୍ ଆସଲା ବେଲକେ ପ୍ରାୟ ରୋଗ ପୋକ୍ ମାନେ ଲାଗ୍ସନ୍, ଯେନ୍ଟା ଜଉ ପୋକ୍ ହେଲା କିମ୍ବା ପତର୍ ମୁର୍ମୁଚି ହେବା, ତାପରେ ମୁଗ୍ ସବୁ ପୋଲ୍ ହେଇଯାଏସି, କିରା ଖାଇ ଦେଇଥିସନ୍, କୀଟ ଖାଇ ଦେଇଥିସନ୍, ତ ମୁଗ୍ ଆୟଟା କମି ଯାଏସି। ଯଦି ଆମେ ହରମୋନ୍ ଦେମା, ତାର୍ ଆଗରୁ ଆମେ ଗୁଟେ ଇନସେକ୍ଟିସାଇଡ୍ ଦେବାର୍କେ ପଡ଼ବା। ଇନସେକ୍ଟିସାଇଡ୍ ଦେଇ ସାରଲା ପରେ ତାପରେ ଯଦି ଆମେ ହରମୋନ୍ ମାରମା, ତାହେଲେ ଆମର୍ ମୁଗ୍ ପତର୍ ବି ଚୁରମୁଚି ନାଇଁ ହୁଏ ଏବଂ କୌଣସି ପୋକ୍ ରୋଗ ବି ନାଇଁ ଲାଗନ୍, ମୁଗ୍ ନିରୁଲ ହେଇକରି ରହେବା। ତାପରେ କୀଟନାଶକ ଦେଇ ସାରଲା ପରେ ଆମେ ହରମୋନ୍ ଯେତେବେଲେ ବ୍ୟବହାର କର୍ମା, ଆମର୍ ଅଧିକ ଫୁଲ୍ ଆସ୍ବା, ଫୁଲ୍ ନି ଝଡ଼େ, କଷି ବି ନି ଝଡ଼େ, ସେଙ୍ଗା ବି ନି ଝଡ଼େ ଏବଂ ବହୁତଟେ ତାମାନେ ଆୟ ହେବା ଆମର୍। ତ ସେ ବିଷୟରେ କହେମା। ତ ଫାର୍ଷ୍ଟ ହେଲା ଦେଖୁନ୍ ଚାଷୀ ଭାଇମାନେ, ଆପଣ ଗୁଟେ ଇନସେକ୍ଟିସାଇଡ୍ ନେବେ, ଯେନ୍ଟାକି ଡାଇମେଥଏଟ୍ 30% EC କମ୍ପୋଜିସନ୍ର ଆମେ ତାପଗୋର ନେଇଛୁ। ତାପଗୋର ଆପଣମାନେ ଇଟା ୟୁଜ୍ କରବେ, ଯେକୌଣସି ଇନସେକ୍ଟିସାଇଡ୍। ତ ଇଟା ୟୁଜ୍ କରବାର୍ ଥ୍ରୁରୁ ଆମର୍ ମୁଗ୍ରେ ରୋଗ୍ ପୋକ୍ ନି ହୁଏ ଏବଂ ଦେଖୁଛନ୍ ଯୋଉ ଗୁଟା ଗୁଟା ଅଛେ, ସେଟା ପୋକ୍ ଚୁଇ ଦେସନ୍ ଭିତରେ, ମୁଗ୍ ଦେଖି ପାରୁଥିବେ, ଇଟା ପୋକ୍ ଚୁଇ ଦେସନ୍। ତ ଯଦି ଆମେ ଇନସେକ୍ଟିସାଇଡ୍ ଦେମା, ତାହେଲେ ମୁଗ୍ଟା ନିରୁଲ ହେଇକରି ରହେବା, ପୋକ୍ ନି ହୁଏ କି ପୋକ୍ ଚୁହି ନି ଦିଅନ୍ କି କୌଣସି ପ୍ରକାର କ୍ଷୟକ୍ଷତି ନାଇଁ ହୁଏ। ଇନସେକ୍ଟିସାଇଡ୍ ଦେମା, ଯେନ୍ଟାକି ଦେଖୁନ୍ ତାପଗୋର, ଏଟା 1 ଏକରେ 30 ml ଲାଗୁଛେ। ତ ଆପଣମାନେ ଏଟା ୟୁଜ୍ କରିପାରବେ, 1 ଏକରେ 30 ml ଲାଗୁଛେ। ଏଟା ବହୁତ କମ୍ ଖର୍ଚ୍ଚା, 150ରୁ 200 ଟଙ୍କାରେ ମିଲିଯିବା। ତାପରେ ଏଇଟା ଦେଇ ସାରିଲା ପରେ 5ରୁ 7 ଦିନ ପରେ ଆମେ କାଣା କର୍ମା, ହରମୋନ୍ଟେ ୟୁଜ୍ କର୍ମା। ହରମୋନ୍ ୟୁଜ୍ କର୍ମା, ଦେଖୁନ୍, ପ୍ଲାନୋଫିକ୍ସ ବୋଲି ଗୁଟେ ଆସୁଛେ, ପ୍ଲାନୋଫିକ୍ସ ଗୁଟେ ହରମୋନ୍ ଆସୁଛେ, ଯେନ୍ଟାକି 40ରୁ 50 ml ଆମର 1 ଏକରେ ଲାଗୁଛେ। ଯଦି ଆପଣମାନେ ଡ୍ରମ୍ରେ ନେବେ, 15 ଲିଟର ଡ୍ରମ୍ରେ, ତାହେଲେ 4ରୁ 4 ml ଆପଣମାନେ ଗୁଟେ ଡ୍ରମ୍ରେ, 15 ଲିଟର ଡ୍ରମ୍ରେ ଆପଣମାନେ ସ୍ପ୍ରେ କରିପାରବେ। ତ ଇଟା ଦେଖୁନ୍, ତାପଗୋର ଦେଇ ସାରଲେ, ଗୁଟେ ଇନସେକ୍ଟିସାଇଡ୍ ଦେଇ ସାରଲେ, ତାପରେ 5ରୁ 7 ଦିନ ଗଲା ପରେ ଆପଣମାନେ ଯେତେବେଲେ ହରମୋନ୍ ୟୁଜ୍ କରବେ, ହରମୋନ୍ ମାରି ସାରଲା ପରେ ଦେଖବେ କେତନି କେତେ ଫୁଲ୍ ଆସବା ଏବଂ ଫୁଲ୍ ନି ଝଡ଼େ, ଫଲ୍ ବି କେତନି କେତେ ଆସବା। ଯଦି ତାପରେ ଆଉ ଗୁଟେ କେତନି କେତେ ଇମ୍ପୋର୍ଟାଣ୍ଟ ଅଛେ, NPK 19-19-19, ଯଦି ଆପଣମାନେ ଚାହୁଁଛନ୍, 1 ଏକରେ 1 kg ଲାଗ୍ବା। ଯଦି ସେଟା ସ୍ପ୍ରେ କରବେ, ବହୁତ ବଢ଼ିଆ କାମ ଦେବା ଆପଣଙ୍କର ଗଛକେ ଏବଂ ଗ୍ରୋଥ୍ ବି ହେବା ଗଛ, ଫୁଲ୍ ଫଲ୍ ବି ବହୁତ ବଢ଼ିଆ ରହେବା, କିଛି ଅସୁବିଧା ନି ହୁଏ। ଯଦି ଦେବେ ବେଲେ NPK 19-19-19 ଏକର ପ୍ରତି 1 kg ଲାଗୁଛେ। ଯଦି ନି ଦେଲେ ବି କିଛି ଅସୁବିଧା ନାଇଁ। ଯଦି ଜହ ଆୟ ଚାହୁଁଛେ, ତାର୍ ଗଛଟା ଭଲ୍ ରହେବା, ଭଲ୍ ଚାଷ୍ ହେବା ବୋଲି ଯେନ୍ ମାନେ ଚାହେବେ, ଯଦି ଇ ତିନିଟା ଯେନ୍ ବତାଲା ଯଦି ଦେଇଦେଲେ, ଦେଖବେ ଅସମ୍ଭାଲ ମୁଗ ହେବା। ଯେତେ ବି ଆପଣମାନେ ପାଉଥିଲେ ଇଥର, ଆଗରୁ ଯେତେ ପାଉଥିଲେ, ତାର୍ ଡବଲ ଇନକମ୍ ହେବା ଯେନ୍ଥ। ଯଦି ଭଲସେ ଫୁଲ୍ ଫଲ୍ ନାଇଁ ଜଲ୍ଲା, ଭଲସେ ଯଦି ଚାଷଟା ହେଲା ବେଲେ ବହୁତ ଆୟ ତାମାନେ ହେବା। ଇ ପ୍ରକାର ଷ୍ଟ୍ରିଙ୍ଗରେ ଯଦି ଆପଣମାନେ ମୁଗ୍ ଚାଷ ଯଦି କରବେ ବେଲେ ବହୁତ ଆୟ ହେଇଯିବା। ତ ଭିଡ଼ିଓଟା ନିଶ୍ଚୟ ଭଲ ଲାଗିଥିବା, ନିଶ୍ଚୟ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏବଂ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଜୟ କିଷାନ, ଜୟ ଭାରତ, ଜୟ ହିନ୍ଦ।